Hello friend, welcome to Kisan Desi Farming YouTube channel. ଏ ଦେଖୁନ୍, ଆମର୍ ମୋତି ହଂସ ମାନେ କେତେଟି ଛୁଆ ହେଚିଂ କରିଛନ୍। ଏ ସବୁ ନିଜେ ହେଚିଂ କରିଛନ୍। ଦେଖିପାରୁଥିବେ, ସବୁ ହେଲ୍ଦି ଅଛନ୍ ଚିକ୍ସ ମାନେ। ଏମାନଙ୍କୁ ଏହାନି 20-21 ଦିନ ତକ୍ ଦାନା ଦିଆହେବା, ଭଲ୍ ଗ୍ରୋଥ୍ ହେବେ, ମୋର୍ଟାଲିଟି ନାଇଁ ହୁଏ ଟିକେ। ମୋତି ହଂସର ମୋର୍ଟାଲିଟି ଜିରୋ କହେଲେ ବି ଚଲବା। ଟିକେ 20-21 ଦିନ ଯଦି ମେଣ୍ଟେନ୍ କରବେ ବେଲେ। ଦେଖିପାରୁଥିବେ କେତେଟା ଅଛନ୍। ଏଇଟା ଟିକେ ବଡ଼୍ ସାଇଜ୍ ର ଅଛନ୍, ଦେଖୁନ୍। ଏଟା 20-21ଟା ଅଛନ୍ ବଡ଼୍ ସାଇଜ୍ ର। ଦେଖିପାରୁଥିବେ କେନ୍ତା ହେଲ୍ଦି ଅଛନ୍ ସବୁ ଚିକ୍ସ ମାନେ। ଇଆଡ଼େ ବସିଛନ୍ ବି ଦେଖୁନ୍। ଯେନ୍ ମାନେ ବି ଚ୍ୟାନେଲ୍ କେ ନୂଆ ଆସିଛନ୍, ସବସ୍କ୍ରାଇବ୍ କରିବେ, ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ ବତାବେ। ଦେଖୁନ୍, ପୁରା କମ୍ ଯୁଗାଡ଼ରେ ତିରପାଲ ଆଉ ଗ୍ରୀନ୍ ନେଟ୍ ଦିଆ ହେଇକରି ବନା ହେଇଛେ ସେଡ୍‌ଟା। ଆପଣମାନେ ବି ଏନ୍ତା କମ୍ ଖର୍ଚ୍ଚରେ, କମ୍ ଇନଭେଷ୍ଟମେଣ୍ଟରେ କରିପାରବେ, ଆଗକେ ଆଗକେ ବଢ଼େଇ ପାରବେ। ତ ଯେନ୍ ମାନେ ବି ମୋତି ହଂସ ରଖବାକେ ଚାହୁଁଛନ୍, ଦୁଇ ଚାରିଟା ନୁ ବି ଟ୍ରାଏ କରିପାରବେ। ଏନ୍ତା ଘରେ ରଖିକରି ସକ୍ସେସ୍ ହେଲେ ଆଗକେ ବଢ଼େଇ ପାରବେ, ଯେନ୍ ମାନେ ବି କରବାକେ ଚାହୁଁଛନ୍।